ବେ, କ୍ୟାମେରା ପଡ଼ିଗଲା ନୂଆଟା। ଏ ବା ଗୋ, 70,000 ଟଙ୍କା ପୁରା ରେ, ସମ୍ବଲପୁରୀ। ଇଏ ବୁଆ, ଇ ଭାଇକେ ଦେଖ ରେ, ହାତେ କଙ୍କଡ଼ା ଧରି ପକାଲିନ। ଏଛିନି ଭଜାଟେ ହେବା ଆଉ। ମଟନ ପତରପୋଡ଼ା ଅଛେ, ଚିକେନ ପତରପୋଡ଼ା ଅଛେ, ଆଉ କିଛି ନାଇଁ ଲାଗେ ବି, ଏତ୍କି ହେଇଗଲେ ଆମକୁ। ମୋର୍ ଭାଇ ଖାଇବାର୍ ଲାଗି ବହୁତ ମନ ହେଲାନ ବୋଲେ, ହିନେ ତ ହାତ ମେ ମାରି ଦେଇଥିଲା ଭାତ। ଆଖି ଚିହ୍ନା ପଡ଼ି। ନାଇଁ, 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 ଏଇଟା ଗଲତ। ଏଇଟା ମୁଇଁ ଦେଖୁଥିଲି, ସେ ମୋର୍ ବି ମନ ଦୁଃଖ ହେଲାନ। ବେଶୀ ବ୍ଲଗ ବନାଲେ ମାନେ ସବୁ ପେଲି ଦେବେ ଭାଇ ଦୁଇ ଜଣ। କିଛି କହିବି ନା ପାରେ। ହେଇଗଲା, ଷ୍ଟାର୍ଟ ଦେ। କେନ୍ତା ସୁନ୍ଦର ଦିଶୁଛେ ଜାଗା ଟିକେ ଦେଖ ୟାର। ଜୁହାର ପୃଥିବୀବାସୀ, ଖୁଶ ରହବ ସବୁବେଲେ। ଯଦି ଦୁଃଖେ ଥିବ ବୋଲେ ଆମର ବ୍ଲଗ ଦେଖବ, ଖୁଶ ହେଇଯିବ। ଖୁଶ ରହବାଟା ତମର କାମ, ତମର ନିକେ ବ୍ଲଗ ପହଞ୍ଚାବାଟା ଆମର କାମ। ନୂଆ ବ୍ଲଗ ଆସିଗଲାନ ରକେଟ ବାଗିର, ଚାଲ ସିନେ ଦେଖମା, ମୁଡ ଫ୍ରେଶ ଲାଗି। ବେଲେ ରେଡି ଆମେ ହେଇଗଲୁନୁ, ମୋର୍ ସାଙ୍ଗେ ଅଛେ ମୋର୍ ଭାଇ। ଆଉ ମୋର୍ ଭାଇ। ଆଉ ମୋର୍ ଭାଇ। ଆକ୍ଚୁଆଲି ମେନ୍ କାରଣ ଆଜି ଆମକୁ ଘରୁ ଖେଦି ଦେଇଛନ୍ ବେଲେ ଆମେ ଖାଇ ଯାଉଛୁ ବାହାରକେ। ଘରେ କିଛି ବନା ବନି ନାଇଁ, ତ ବାହାରକେ ଖାଇ ଯାଉଛୁ। ଆଉ କାଏଁଥି ଯାଉଛୁ ଦେଖ, ଆମର ନୂଆ ସ୍କର୍ପିଓ। ବେଲେ ନୂଆ ସ୍କର୍ପିଓର ବିଷୟରେ ଯଦି ଆପଣମାନେ ଦେଖବାର ଚାହୁଁଛନ୍ ବେଲେ ଟୁସି ଦ ୱାର୍ଲଡରେ ଦୁଇଟା ଭିଡିଓ ବନି ସାରିଲାନ, ତାର ଡେଲିଭରି ଭିଡିଓ ଆଉ ମଡିଫିକେସନ ଭିଡିଓ। ଭଲ ଲାଗବା ଦେଖ। ପହେଲା ଏଇଟା ତ ଦେଖ ଆଜକା। ବେଲେ ଯାଉଁ ଆମେ, କେନକି ଯାଉଛୁ? ଯୁଯୁମୁରା। ଯୁଯୁମୁରା ଢାବାରେ ଖାଏମୁ, ପାଖେ ଗୁଟେ ୱାଟରଫଲ୍ ଅଛେ, ହେନୁ ଟିକେ ଏନ୍ଜୟ କରମୁ। ପୁରା ହାତୀ ପିଠି ବଇଛେ ବାଗିର୍ ଲାଗୁଛେ ନାଇଁ କେଁ? ହଁ। ସାମନାର ନଜାରା ଟିକେ ଦେଖବ କେଁ? ଦେଖ। ଇଏ ଭାଇ। ଇଟା ଆମର ସମ୍ବଲପୁର ହେ, ପ୍ୟାରା ସମ୍ବଲପୁର। ଆଉ ଗୁଟେ ଖାସିୟତ ଜାନିଛ କି ନି ପିଲାମାନେ, ତମେ ମାନେ ବି? ହଁ। ସମ୍ବଲପୁର ନୁ 50 କିଲୋମିଟର ଭିତରେ ତମେ ଏତ୍କିଟି ଜାଗା ପାଏବ। ହଁ। ସମ୍ବଲପୁରର ବୋଲେ ତ ଜାନିଥିବ। ହଁ। ବାକି ସମ୍ବଲପୁର ବାହାରେ ଯଦି ଅଲଗା କେନୁ ବି ଅଛ, ଯେନ୍ ମାନେ କି ନାଇଁ ଜାନେ ସମ୍ବଲପୁର କି, ତାକର୍ ଲାଗି ବତେଇ ଦଉଛୁ। ସମ୍ବଲପୁର କେବେ ଆଇଲେ କି ନି, ଦୁରକୁଟା ବୁଲବ ପୁରା। ସମ୍ବଲପୁର ନୁ 50 କିଲୋମିଟର, ବେଶୀ ନାଇଁ, 50 କିଲୋମିଟର ଭାଉରେ, ଯେନ୍ସି ଆଡ଼େ ବି ଯିବ, ପୁରା ସ୍ପଟ ଉପରେ ସ୍ପଟ ପାଏବ। ପେଟ୍ରୋଲ ଫୁଟ୍ରୋଲ ଅଛି କି ନି ଦେଖ ରେ, ଯୁଡ଼େ ଖୁଟି ବତଉଛେ ଯେ। ତିନ୍ ଅଛି ବୋ। ହେଟା ଇଟା ରେ, ଗୋହଟ ବାଲା। ଇଆଡ଼େ ଅଛି ଦୁଇଟା। କେନୁ ଗୁଟେ ପେଟ୍ରୋଲ ଭରବାର ପଡ଼ବା ଆମକୁ। ପେଟ୍ରୋଲ ତ ନାଇଁ, ଡିଜେଲ ଆମର ଗାଡ଼ି, ଆମେ ଡିଜେଲ ବାଲେ। ପେଟ୍ରୋଲ ବାଲା ଗାଡ଼ି ବୋଇଲେ ଟିକେ କେନ୍ତା ଗୁଟେ ଫୁସ୍ କରସି ନାଇଁ କେଁ? ହଁ। ଡିଜେଲ ବାଲା ଗାଡ଼ି ବୋଇଲେ ଦମ୍। ପେଟ୍ରୋଲ ଲଭର ଫେର୍ ଖରାପ ନାଇଁ ଭାବ, ହଁ, ଗାଲି ଗୁଲା ନାଇଁ ଦବ। ଏଟା ମଜା, କମେଡି ହେ। ତିନ୍ ତିନ୍ ଜଣ ବଇଛନ୍ ଦେଖୁଛୁ କି ନି? ହେଲମେଟ ବି ନାଇଁ ପିନ୍ଧି। ସମ୍ବଲପୁରିଆ ମାନେ ଆମର ପୁରା ସବୁ କେନ୍ କେନ୍ ଲେଭେଲ ରେ ଅଛନ୍ ଜାନି ନାଇଁ, ବୁଝଲୁ କି ନି? US ଫୁଏସ୍ ରେ ବି ସମ୍ବଲପୁରୀ। ଠିକ୍ ନା, US ନୁ ଠିକ୍ ନା ସମ୍ବଲପୁର କେ ଦେଖବ ବୋଇଲେ ଖୁଶ ନାଇଁ ହେଇଯିବ। ଏଖନି ଯେନ୍ତା କି ଦେବଝରନ ଯାଉଛୁ ଆମେ। ଦେବଝରନ କେଭେ ଦେଖିଥିବ, କେନ୍ ବରଷ ତଲେ ଦେଖିଥିବ, ଆଜକା ଫେର୍ ଦେଖବ। ସେ ନୁ ଥେଇକିନା, UK ନୁ ଥେଇକିନା, ହଁ। ରଷିଆ ନୁ ଥେଇକିନା ଦେବଝରନ ଦେଖବ। ବାକି ଗାଡ଼ି ମାନେ ଗୁନ୍ଦଲେ ହଉଛନ୍ ଯେ କି ନି, ଆମେ ଯାଇ ନାଇଁ ପାରବାର୍। ହେଲେ ଏନ୍ତା ଗାଡ଼ିରେ ଧରିଛୁଁ, ଏଖନି ପୁରା ରେତେଲ ଭାଗତୁ। ଏ ରୋଡ ଦେଖ ରେ ଭାଇ, ମା କସମ, ଏଟା ସମ୍ବଲପୁର ଆଏ ବାକି ଲାଗବାର୍ ନାଇଁ ରେ। ପୁରା, ପୁରା। ପୁରା ସେ ଦିଲ୍ଲୀର ଯମୁନା ଏକ୍ସପ୍ରେସ। ଅନୁଗୋଳ 152, ତାଳଚେର 174। ଟୋଲଗେଟ୍ ରେ ବାଜିଗଲା ଆମକୁ 230 ଟଙ୍କା। କାଏଁଥିର୍ କି ଆମର ପାଖେ ଫାସ୍ଟାଗ ନାଇଁନ, ନୂଆ ଗାଡ଼ି ଏ, ନୁହେଁ ବନଉ ଫାସ୍ଟାଗ। ବନେଇ ଦେବାର କଥା। ବେଲେ ସମ୍ବଲପୁର ବାଲେ କାଁ ହେଲା ଯେ ସବୁବେଲେ ଫାସ୍ଟାଗ, ସବୁଆଡ଼େ ଟ୍ୟାକ୍ସ ଦଉଛୁଁ ଆମେ, ରୋଡ ଟ୍ୟାକ୍ସ, ମୁଇଁ ବୁଝି ନାଇଁ ପାରବାର୍। ଝାରସୁଗୁଡ଼ା ଗଲେ ବି ଦଉଛୁଁ, ବରଗଡ଼ ଗଲେ ବି ଦଉଛୁଁ, ସୋନପୁର ଗଲେ ଦଉଛୁଁ, ଦେବଗଡ଼ ଗଲେ ଦଉଛୁଁ, ଭୁବନେଶ୍ୱର ଗଲେ ବି ଦଉଛୁଁ, ମାନେ ସମ୍ବଲପୁର କେ ପୁରା ବାନ୍ଧି ଦେଇଛନ୍। ବ୍ଲଗ ବନେଇ ବନେଇ ତ କଥା ଲାଗି ଲାଗି ପଲେଇ ଆଇଲା, ଡିଜେଲ କଥା ସବୁ ଭୁଲି ଯାଇଛୁଁ ଆମେ। ସମ୍ବଲପୁର ବି ନାଇଁ ବଲି କେହି ନାଇଁ। ହଜାରେର କେତେ ଅଛି ଏଛିନି? Diesel rate? Diesel. 93 ଟଙ୍କା 37 ପଇସା। 93 ଟଙ୍କା 37 ପଇସା। ନିଅ ଭାଇ। बोल सकते हो कि नहीं? ତମର ନାଁ କାଣା? ସୁମିତ। ସୁମିତ। ଭଲ, thank you. Hotel ଜିତୁ, ଆଦେ ଲେଖା ହେଇଛି। ଇନୁ ପହେଲା ଖାଏବ, ତାପରେ ଯିବ ୱାଟରଫଲ୍। କି ନା ହେଲେ ପହେଲା ୱାଟରଫଲ୍ ଯିବ, ଇନୁ ଖାଏବ, ମର୍ଜି ତମର କହ ତ। ବାକି ଆମେ ଖାଏମୁ, କାଁ ହେଲେ କି ଟାଇମ୍ ବହୁତ ହେଇଗଲାନ, କେତେ? 2:30 ହେଲାନ। ବେଲେ ଆମେ ତ ଖାଇ ଯାଇଛୁ ନା, ମେନ୍ କଥା ହେଟା ଆମର। ଆମେ ଆସିକିନା ପହଞ୍ଚି ସାରିଲୁନ ଜିତୁ ଢାବାରେ। ପୁରା କଞ୍ଚା ପତର ପୁରା ରେ ଭାଇ। ବହୁତ ଭୟଙ୍କର ଭାଇ, ଇଟା ଦିଲ ଖୁଶ କରିଦେସି। ଇଥିର୍ ଲାଗି ଆମେ ଆସିଛୁ। ନାଇଁ ଭାଇ, ତୁମର ନାଁ କାଣା ଭାଇ? କହିଦିଅ ଟିକେ। ରାକେଶ। ରାକେଶ? ହଁ। ବହୁତ ବଢ଼ିଆ। ଓ, ଖୁସି ହେଇଯିବ ଆମ ଶାଶୁ ଯେ। ଏ ଭାଇ, ଇଟା କାଣା? Mutton, chicken? Mutton ହେ। ମଟନ ପତ୍ର ପୋଡ଼ା। ଆଉ ଏଇଟା? ଚିକେନ। ପୁରା କଞ୍ଚା ପତର ଥି ପୋଡ଼ିଛନ୍ ରେ। ଇଟା ହିଁ ଦିଲ ଖୁଶ ହେ। ଜିତୁ ଢାବାର ଖାସିୟତ ନାଇଁ କେଁ? ହଁ, ଇଟା। ଏଠି ଖୁଲ ତ। ଇଟାକେ ଦେଖବାର୍ ଲାଗି ପୁରା ଆମେ ଏତ୍କି ଦୂରୁ ଆଇଛୁଁ ସମ୍ବଲପୁର, ଖାଲି ଦେଖମୁ ପଲାମୁ ହେ। ଏଟା ପଇସା ନା ଦେଲେ କାଁ ଗାଲି ଦେବ? ନାଇଁ। ନାଇଁ କହିଦେଲେ ନା? ରିଟର୍ନ ହେଇଯିବା ନା? ଇସ୍, ମୋର୍ ଭାଇ ହୋ ତମେ ପୁରା। ମାନେ ଏନ୍ତା ଭାଇ ଏନ୍ତା ହେବାର କଥା। ପଇସା ନାଇଁ ଦେଲେ ବି କିଛି ନାଇଁ କହନ୍ ପରେ ଦେଖୁଛ। ଏ ଭାଇ, ଚିକେନ ପତ୍ର ପୋଡ଼ା। हीरो का माफिक रहने का। हमेशा। हमेशा। ଆଉ ଟିକେ ଟିକେ खाने का। खाने का। ଟିକେ ଟିକେ ନା, ବେଶୀ खाने का ରେ ଭାଇ। ପତ୍ର ପୁରା ବହୁତ ସୁନ୍ଦର ରେ ଭାଇ। କଲଜା ଖୁଣିଆ ରେ ଭାଇ। ପୁରା ପତରର ଯେନ୍ ସ୍ମେଲଟା ଆଏସି କି ହେଥିଲାଗି ବେଶୀ ଭଲ। ହେଥିଲାଗି ବାଉଁଶ କୁଡ଼ା ମନା କଲି ମୁଇଁ, ବାଉଁଶ କୁଡ଼ା ବି ଅଛେ। 50 କିଲୋମିଟର ଗାଡ଼ି ଦୌଡ଼େଇକିନି ପହଞ୍ଚିଛୁଁ ବୋଲେ କେନ୍ ଲେଭେଲର ଟେଷ୍ଟ ଥିବା ହେଟା ତମେ ଭାବି ପାରୁଥିବ। ବୋଲେ ଟୋଟାଲ କେତେ ଆଇଟମରେ ଆମର ଖେଲ୍ ଖତମ ହେଇଯାଇଛେ ଦେଖ, ହଁ। ଏତ୍କି ଆଇଟମରେ ହିଁ ଖେଲ୍ ଖତମ ହେ ଆମର। ଗୁଟେ ପ୍ଲେଟ୍ ଭାତ ଅଛେ, ରୁଟି, ଦାଇଲ ଯୁଡ଼େ ଅଛେ, ଆଉ ଗୁଟେ ମଟନ ପୋଡ଼ା ପତ୍ର, ଆଉ ଗୁଟେ ଚିକେନ ପୋଡ଼ା ପତ୍ର। ତୁମର ଭାଇ ଖାଇବାର୍ ଲାଗି ବହୁତ ମନ ହେଲାନ ବୋଲେ। ତୋର ବରେଇ ଗଲାନ ପୁରା। ଇ ବି ହରବରେଇ ଗଲାନ ଦେଖିକି, ନାଇଁ ତ ହାତ ମେ ମାରି ଦେଇଥିଲା ଭାତ। ଆଖି ଚିହ୍ନା ପଡ଼ି। ନାଇଁ, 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 ଏଇଟା ଗଲତ। ଏଇଟା ମୁଇଁ ଦେଖୁଥିଲି, ବାସି ହେଇଯାଇଛି କି ନି। ମୁଇଁ ଏଇଟା ଦେଖୁଥିଲି, ବାସି ହେଇଯାଇଛି କି ନି। ନାଇଁ, ଖାଇବାଟା ଦେଖିଲେ କାହାରି ବି ମନ ଟୁକ୍ ଟୁକ୍ ଆସି, ମୋର ବି ମନ ଟୁକ୍ ଟୁକ୍ ହେଲାନ। ବେଶୀ ବ୍ଲଗ ବନାଲେ ମାନେ ସବୁ ପେଲି ଦେବେ ଭାଇ ଦୁଇ ଜଣ। କିଛି କହିବି ନା ପାରେ। ହେଇଗଲାନ, ଷ୍ଟାର୍ଟ ଦେ। ୱାଟରଫଲ୍ ଟିକେ ବସମା ଯିମୁ। ମୁଇଁ ତ କପଡ଼ା ବି ଧରିଛେଁ, ଯଦି ମନ ଲାଗଲେ ଗାଧମି ବୋଲେ, ଲେକିନ୍ ପହଲା ଖାଇ ସାରିଲୁନ, କାଣା ଗାଧମୁ? ଯାଉ ଦେଖମା, ପାଏନ୍ ଦେଖିକିନା ମନ ଲାଗଲେ ଗାଧମା ବି। ଖାନା ବହୁତ ବଢ଼ିଆ ଥିଲା, ଲେକିନ୍ ଯାହା ବି ହଉ, ଜଙ୍ଗଲ ରୋଡ ଟିକେ ମଜା ନିଅ। କେନ୍ତା ବଢ଼ିଆ ରୋଡ ଅଛେ ଏଇଟା। ବଢ଼ିଆ ଖାନା ବି ଅଛେ ଇଆଡ଼େ ଜିତୁ ଢାବା, ମସ୍ତ ଖ ପିଅ ଇନୁ। ଇନୁ ୱାଟରଫଲ୍ ନୁ ଗାଧ, ଖାନା ପିନା ଖ, ବଢ଼ିଆ ଭୁଜି ଭୁଜା ବି କର। ଆଥିରେ ଡ୍ୟାମ୍ ବି ପଲେଇ ଆଇଲା, ଦେଓଝର ଡ୍ୟାମ୍ ପଲେଇ ଆଇଲା, ଦେଖ ଆରେ। ଡ୍ୟାମ୍ ତ ଅଛେ ସାଇଡ୍ ରେ ଯେ, ପହିଲା ୱାଟରଫଲ୍ ନୁ ବୁଲି ଆମା ଯାଉଁ, କାଁ ବୋଲଛ? ହଁ ଭାଇ। ଇଟା ଦେବଝରନ ୱାଟରଫଲ୍ ଯେନ୍କେ ପହଞ୍ଚି ସାରିଲୁନ, ଇଟା ଗାଡ଼ି ପାର୍କ ଇନୁ କରିଦେଇଛୁଁ, ହେନୁ ଆଗକେ ଚାଲି ଚାଲି ଯିବାର୍କେ ପଡ଼ବା। ଆଉ ଇନୁ ଅଛେ ଟଏଲେଟ୍, ଜେଣ୍ଟସ୍, ଲେଡିଜ୍। ଗାଡ଼ି ଇନୁ ରହେବା ଆମର, ଲକ୍ ହେଇଯାଇଛେ କି ନି ଟିକେ ଚେକ୍ କରିଦଉଁ। ତମର ନାଁ କାଣା ବବା? ମୋର୍ ନାଁ? ହଁ। ସମାରୁ ଭୋଇ। ସମାରୁ ଭୋଇ, ଇନୁ ରହେସ ତମେ କି? ଆମର୍ ଗାଁ ନେ। ଗାଁରେ ରହେସ, ଇନୁ ବଏସ ଖାଲି, ସକାଲୁ ବେଲ ବୁଡ଼ା ତକ୍? ଆଚ୍ଛା, ଧର ବବା। ଏ ଭାଇ, ଏ ରୋଡ ବଢ଼ିଆ ଲାଗ୍ସି ରେ ଭାଇ। ଦେଖ, ଟ୍ରେକିଂ ଯେନ୍ ଅଛେ କି ନି, 15 ମିନିଟ୍ର ଟ୍ରେକିଂ। ଦିଲ ଖୁଶ ହେଇଯିବା ଆମର। ଏ ଭାଇ, କଙ୍କଡ଼ା ଧରୁଛନ୍ ବାଗିର୍ ଲାଗୁଛେ ରେ। ହେଁ, କଙ୍କଡ଼ା ଧରୁଛନ୍ ବାଗିର୍ ଲାଗୁଛେ, ରହ, ଟିକେ ଦେଖମା ଚାଲ ତ। ଏ କେନ୍ତା ଧରଲ? ହାତୁ ଧରି ଆନଲ ପୁରା। ଦେଖୁନ୍, ଦେଖୁନ୍, ପାଖେ ଟିକେ ଆନ ନ। ଏ ମୋର୍ ଭାଇ, ଦେଖ ରେ, ଏ ଦାଦା ଘରକୁ ଦେଖ, ହାତେ କଙ୍କଡ଼ା ଧରି ପକଉଛନ୍ ମୋର୍ ଭାଇ। ଏ ବୁଆ। ଚାପା ତ ଟିକେ କଷ୍ଟ କରବା, ଖାଇବି ବେଲେ ହେବା। ବହୁତ ଜୋଶ ଅଛେ ଲେକିନ୍ ୟାର, ଡର ବି ନା, ମାନେ ହାତେ ଧରି ପକାଲେ ହେ ପଥର ନୁ। ଆଦେ ହେଇ ପଥର ତଲୁ ହେ। ପୁରା ହାତେ ଧରି ପକାଲେ ରେ ଭାଇ। ମା କସମ। ଆମେ ଯେ ଥିଲେ ନା ଛିଁବାର କେ ଡର ଲାଗୁଥିସି। ଦିମାଗ ଖରାପ ହେ ଭାଇ। ଦିମାଗ ଖରାପ ହେ। ଦେଓଝରନରେ କେହି ଗାଧଉଥିବା ଜାଣିଲେ 5000 ଟଙ୍କା ଜରିମାନା ଦେବେ। ଏ ଭାଇ, ଯୁଯୁମୁରା ପୁଲିସ। ବର୍ଷା ଥି ଭିଜଲା ବାଗିର୍ ଭିଜି ଯାଇଛେଁ ମୁଇଁ ତ। ଲେକିନ୍ ଜାଗା ବହୁତ ବଢ଼ିଆ ଅଛେ। ଇନୁ ଗୁଟେ ବହୁତ ବଡ଼ ହାଦସା ଏଛିନି ହେଇଥିଲା ତ। ଫିଲହାଲ। ସମସ୍ତେ ତ ଜାନିଥିବେ, ସମ୍ବଲପୁରର ଆମର ଯେତେ ଅଛ। ତ ହେଥିର୍ ଲାଗି ଇନୁ ଗଧା ବୁଡ଼ା ଏଛିନି ମନା ଅଛେ ପୁରା। ନାହେଲେ ତ ଟାୱେଲ ପ୍ୟାଣ୍ଟ ପୁରା ଧରିକିନା ଆଇଥିଲୁ ଇନୁ ଗାଧମୁ ବୋଲି ବହୁତ ଭଲସେ। ଲେକିନ୍ ସବୁ ପାନିରେ ଗଲା। ଇନୁ ଏନ୍ତା ଭଲ୍ ଜାଗାଟେ ଖୁଜବ, ପଥର ପୁଥରା ଗୁଟେ ଖୁଜବ ଏନ୍ତା। ଆ ଦେଖ, ଆଉ ବସବ ବଢ଼ିଆ 5-10 ମିନିଟ୍ ଟାଇମ୍ ସ୍ପେଣ୍ଡ କରବ। ନାହେଲେ ଆଗାଡ଼ା ସେଆଡ଼େ ଆମର ସେ ଯେନ୍ ଗାଡ଼ି ରଖୁଛୁ ତାର ପଛଆଡ଼େ ହେନୁ ଭୁଜି ଭାତେ ବି କରବ। ଡ୍ୟାମ୍ ବି ଅଛି। ଡ୍ୟାମ୍ ବି ଅଛି। ଏଛିନି ଗଲା ବେଲେ ଟିକେ ଅଟକି ଦେମୁ। ଆଉ ଅଲଗା କିଛି ନାଇଁ, ଖାଲି ନେଚରକେ ଫିଲ୍ କରବ। ଏନୁ ଗଧା ବୁଡ଼ା ଏଛିନି ମନା ଅଛି। ହେନୁ ପୁରା ଲେଖି ଦେଇଛନ୍ ବୋର୍ଡରେ, 5000 ଟଙ୍କା ଫାଇନ୍ ଦେବ ବୋଲି। ଫେର୍ ବି ଗାଧୁଛନ୍ ତ ପିଲାମାନେ ଗୁଡ଼ା ଦୁ ପଛାଡ଼େ ଦେଖିଲୁ। ଗାଧି ଦିଅ, ଆମେ ତ ନାଇଁ ଗାଧୁ। ଭୁଲ୍ କାମ୍ ଲାଗି ଆମେ ଏନକରେଜ୍ ନାଇଁ କରୁ କେବେ, ବୁଝଲ କି ନି? ତମେ ବି ନାଇଁ ଗାଧବ ଆଇଲେ, ଇନୁ ବସବ, ଏନ୍ଜୟ କରବ, ୱାଟରଫଲର ସାଉଣ୍ଡ ଶୁନବ, ଆମେ ବି ଟିକେ ଶୁନସୁଁ ଆଉ ପଲାସୁଁ। ତମକୁ ବି ଟିକେ ଶୁନେଇ ଦେସୁଁ ୱାଟରଫଲର ସାଉଣ୍ଡ, ହେଲା। ଆଉ ଆବାଜ ଯଦି ନାଇଁ ଆଇଥିବା ବେଲେ ମାଫ କରବ ଭାଇ, ୱାଟରଫଲର ସାଉଣ୍ଡର ସାମନା ଥି ଆମର ସାଉଣ୍ଡ କିଛି ନୁହେସେ। ଡେବ୍ରି ଆଡ଼େ ପଡ଼୍ସି ଗୁଟେ ବଢ଼ିଆ ସା ଡ୍ୟାମ୍, ଭିଉ ଟିକେ ଦେଖି ପକ। 5:20 ହେଇଗଲାନ ରେ। ଆମକୁ ଜଲଦି ବାହାରବାର୍ କେ ପଡ଼ବା, ଲେକିନ୍ ବ୍ଲଗ୍ ତ ନୁହେଁ ସରେ, ମତେ ଚଷମା ବଦଲାବାର୍ କେ ପଡ଼ବା, କାଁ ହେଲେ କି ଅନ୍ଧେରା ହେଇଗଲାନ। ଆଉ କାମ୍ ନାଇଁ ଦି, ମତେ ମୋର୍ ଆର ଚଷମା ପିନ୍ଧବାର୍ କେ ପଡ଼ବା। ବେଲେ ଦୋସ୍ତ, ଏ ଭଗବାନ। କସମ। ନୂଆ କ୍ୟାମେରା ଏ ରେ ଭାଇ। ଇ ଜାଗାରୁ ସ୍ଲିପ୍ ହେଇଗଲା ବେକାର। ଏଇଟାକେ ଆନଲି ହିଁ କାଁ ହେଲେ ମୁଇଁ ନାଇଁ ବୁଝି ନାଇଁ ପାରବାର୍। କିଛି ତ ବନେଇ ନାଇଁ। ସୁଟ୍ ବି ନୁହେଁ କରେ। ଆଉ ଫେର୍ ଧରି ବି ଛେ ହେତେ ବେଲୁ, ୱାଟରଫଲ୍ ନୁ। ର ଭିଡିଓ ଆଇସି ଏଇଟା। ମାନେ ଏଟାକେ ଭାଙ୍ଗବାର୍ କେ ଆନିଥିଲା, ଏଟା ଭାଙ୍ଗଲା, ହେନ୍ତା ହେଇଗଲା, ସୋଚ ସୋଚ କେ 70,000 ଟଙ୍କା ଦେଖ। ସୋଚ ସୋଚ, ହଁ। ହେଁ? ଏଛିନି ଡିଜେ ଫିଜେ କିଏ ବନଉଛେ ଯେ ହେଟା ଜାନି ବି ନାଇଁ ୟାର ଇନୁ। କାଣା ହେବା ମୁଇଁ ବୁଝି ନାଇଁ ପାରବାର୍। କେନୁ ରିପେୟାର କର୍ମା ବୋ ଏଟା? ଇ ବୋନଟ୍ ଉପରେ ମୁଇଁ ବି କେନ୍ ହିସାବେ ରଖିଥିଲି କ୍ୟାମେରାଟା ଯେ ବୁଝି ନାଇଁ ପାରବାର୍। ଏଛିନି ବି ଥୁଇଛେଁ ଏନେ। 2 ଫୁଟରୁ 2.5 ଫୁଟ ଆଡ଼େ ହେବା ବାଗିର୍ ଲାଗୁଛେ। ଏତ୍କି ଥି ଭାଙ୍ଗି ଯିବା ବୋଲି ମୁଇଁ ଭାବି ନାଇଁ ଥି। ଇଆଡ଼େ ନୂଆ ଗାଡ଼ି ଗୁଟେ ଘିନା ହେଲା ଏଛିନି, ଗୁଟେ ନୂଆ ଜିନିଷ୍ ଗୁଟେ ଭାଙ୍ଗି ଦେଲୁ ନ ଫିର୍, ମା କସମ ୟାର। କିଛି କଥା ନାଇଁ, ବ୍ଲଗ୍ ତ ବନବା, ଇଟାକେ ବି ବନାମା, ଯେନ୍ତା କରି କୋସିସ୍ କର୍ମା। ଯଦି ନାଇଁ ବନଲା ବେଲେ ପଥର ଗୁଟେ ହେ ଯେନ୍ ବାହାରିଛେ କି ନି, ଇ ରୋହିଡ଼ି କେନୁ ପଡ଼ିଥିଲା, ଇ ନୁପକୁ ଠୁପକୁ ହେଇଛେ, ଇଟାର ଭିତରୁ ଗୁଟେ ଇଟା ଇନ ଠେସ୍ ପାଇଛେ ବାଗିର୍ ଲାଗୁଛେ ଇ ଜାଗାରେ, ହେଥିର୍ ଲାଗି ଇଟା ଉଡ଼ିଗଲା। ନାହେଲେ ବାକି କେନ୍ସି ଜାଗାରେ ବି ସ୍କ୍ରାଚ୍ ବି ନାଇଁ। ଚଲ, ଚଲ, ଏ ଭାଇ, ଚଲ, ବସ, ଚଲ, ଚଲ, ବସ। ଫେର୍ ସେ କ୍ୟାମେରା କେ ଇନୁ ରଖସି ରେ, ଦେଖ, ଧର୍ ରେ ଭାଇ, ଇଟାକେ ଭଲସେ ରଖ, ଖାଲି କାଚ୍ ଭାଙ୍ଗିଛେ, ବାକି ସବୁ ଠିକ୍ ଚଲୁଛେ। ଇ ବ୍ଲଗ୍ ଇନୁ ଖତମ୍ କରିଦଉଁ।